ଜୟ ମା ସୁନାଦେଇ। ଆଜି ଆସିଛୁ ଆମେ ବିହନଚିନା ଯାତ୍ରା ମା ସୁନାଦେଇ ମନ୍ଦିର ନକେ। ଦେଖାମି ଚାଲ ଯାତ୍ରା କେନ୍ତା ହେସି ଯେ। ଆଜି ମା ଗୁଡ଼ିରୁ ସଦର ବାହାରେ ଅଛନ୍, ଦର୍ଶନ କରୁଛନ୍ ସବୁ ଲୋକ୍ ଆସିକରି। ଏବେ ମା ଲିଙ୍ଗଭଟା ଯିବେ, ଲିଙ୍ଗଭଟା ଯିବାର୍ ଲାଗି ବାହାରି ପଡଲେନ। ମାକେ ବି ମା ଦର୍ଶନ କରବାର୍ ଲାଗି ବହୁତ ଅପେକ୍ଷାରେ ଅଛନ୍। ଏ ବି ଦର୍ଶନ କରବାର୍ ଲାଗି ଚାହେଁବେ, ଏ ଟାଇମରେ ଆସନ୍, ଭଲସେ ଦର୍ଶନ କରି ପାରବେ। ଏଟା ମା ମାନେ ଜଗିଛନ୍ ଦେଖନ୍। ସୁନ୍ଦର ଦିଖତେ ଗା କତେକ ସୁନ୍ଦର, ଚଲତେ ମା ସୁନା ଦାଇ କେ ଛତର ପୂଜା। ବରଗେ ଛତ୍ରିଆ ମାଝି ପୂଜାରୀ, ବାରିକ ଡୁକରା ଝାପି ଧରୁ, 15 ଦିନ ବାଜତେ ତୋର ଗାନା ବାଜା। ମା ତୋର, ମା ତୋର, ମା ତୋର ଦୟା ମୟା ରହେ ରେ ଦାଇ ଓ, ଦାଇ ଓ। ହସତେ ଖେଲତେ ମା ତୋରି ବେଟା। ମାର୍ ମନ୍ଦିରରୁ ଲିଙ୍ଗଭଟା ଯାଉଛୁ ଆମେ, ହେନ ଏକା ବିହନ ଛିନା ହେସି, ହେନ ବିହନ ଛିନବେ, ଆଗକୁ ଦେଖାମି, ଭିଡିଓ ଲାଷ୍ଟ ତକ୍ ଦେଖନ୍। ଏଟା ଲିଙ୍ଗଭଟା ଏ, ଇଆଡ଼କେ ବି ଲିଙ୍ଗଭଟା ପହଞ୍ଚି ଯିବେନ, ଏଟା ଚାଲି ଚାଲି ଆସୁଛନ୍ ଦେଖ। ହସତେ ଖେଲତେ ମା ତୋରି ବେଟା, ହସତେ ଖେଲତେ ମା ତୋରି ବେଟା। ନାରୀ ନା, ନାରୀ ନା, ନାରୀ ନା, ନାରୀ ନା, ନାରୀ ନା, ନାରୀ ନା, ନାରୀ ନା। ନାରୀ ନା, ନାରୀ ନା, ନାରୀ ନା, ନାରୀ ନା, ନାରୀ ନା, ନାରୀ ନା, ନାରୀ ନା। ହ୍ୟାଲୋ ଗାଇସ୍, ଅଲରେଡି ଆମେ ପହଞ୍ଚି ଗଲୁ। ଏଟା ମାର ସ୍ଥାପନ କରି ସାରଲେନ। ଇହାଦେ ମାର ଲିଙ୍ଗ ଇହାଦେ ପ୍ରତିଷ୍ଠା କରବେ। ଏଟା ରାମପତ୍ର ବୋଲିକି ଦେଖନ୍, ପେନ୍‌ରେ ଗୁଲବେ, ଗୁଲି ସାରଲା ପରେ ଇହାଦେ ପହେଲା ପ୍ରତିଷ୍ଠା କରବେ, ପ୍ରତିଷ୍ଠା କଲା ପରେ ତାପରେ ଗୁରସ୍ ପେନ୍‌ରେ ଆଉ ଘିରେ ପ୍ରତିଷ୍ଠା କରି ସାରଲା ପରେ ତାପରେ ପୂଜା ଆରମ୍ଭ କରସନ୍। ସୋ ଗାଇସ୍, ମା ଦର୍ଶନ ତ କରଲ। ଫେର୍ ମୁଇଁ ପହଲା କରି ୟୁଟ୍ୟୁବ୍ ଚ୍ୟାନେଲ୍ ଛାଡି ଆସିଛି, subscribe, like and share sure କରବ। କେଁ କରବ ବେଲେ ଇହାଦେ ଯାତ୍ରା ବି ସରିଗଲାନ, ଭଲ୍ ଭଲ୍ ଭିଡିଓ ଆନିକରି ଆସବି। ବଲି ସାରଲା ପରେ ଇହାଦେ ନଡ଼ିଆ ମାନେ ଚୁପୁଛନ୍, ନଡ଼ିଆ ମାନେ ଚୁପି ସାରଲା ପରେ ଇହାଦେ ଛତ୍ରିଆକେ ଯେନ୍ ଧାନ୍ ମା ସୁନାଦେଇ ଦେଇଛନ୍, ସେ ଧାନ୍‌କେ ଏଖା ଇଟା ଦଉଛନ୍ ଦେଖ। ଛତ୍ରିଆ ଧରଲେନ, ଆମେ ଧାନ୍ ମାନେ ଧରି ଧରି ଇହାଦେ ଘର୍ ଘର୍‌କେ ଯିମା। ଇହାଦେ ଆମେ ଲିଙ୍ଗଭଟାରୁ ପଲେଇ ଯିମୁ ନା ମନ୍ଦିର୍ ନକେ। ସୋ ଗାଇସ୍, ଭିଡିଓଟା କେନ୍ତା ଲାଗଲା, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ସିଓର କରବ, ନାଇଁ ଭୁଲବ। ଜୟ ମା ସୁନାଦେଇ।